ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ। ମୁଇଁ ସଂଯୁକ୍ତା ଆପଣମାନଙ୍କୁ ସ୍ୱାଗତ କରୁଛେ ଗୋଟେ ଫେର୍ ଫ୍ରେଶ୍ ନୂଆ ବ୍ଲଗ୍‌କେ। ଆଉ କେନ୍ତା ଅଛନ୍ ଆପଣମାନେ? ଆଉ ବଢ଼ିଆ ଥିବେ ବୋଲି ଆମର ଆଶା। ଆମେ ବହୁତ ବଢ଼ିଆ ସେ ଅଛନ୍। ଆଉ ଏହା ଡେଟ୍ ହେଇଗଲାନ 11 ଡିସେମ୍ବର, ସଣ୍ଡେ, ଆଉ ଟାଇମ୍ ହେଇଗଲାନ 8:30। ମୁଇଁ ପୁରା ଗାଧି ପାଧି କରି ପୁରା ଫୁଲ୍ ଫ୍ରେଶ୍। ଆଉ ଆପଣମାନଙ୍କର ସାଙ୍ଗେ ଇହାଦିକା ଜଷ୍ଟ ପୁରା ଫ୍ରେଶ୍ ହେଇ ସାରିଲିନ ଗାଧି, ଆଉ ଟିକେ ଥଣ୍ଡା ଟିକେ କମ୍ ଲାଗୁଛେ ବାଦଲ ପାଗ ଲାଗି। ତ ଆଜ୍ଞା ଯାଇଛନ୍ ଟିକେ ସକାଲୁ ସକାଲୁ, ଆଜି ମହୁଲପାଲି ଟିକେ ଯାଇଛନ୍, ଜଣେକର ଇଣ୍ଟରଭ୍ୟୁ ନେବାର ଥିଲା, ତ ସେ ଯାଇଛନ୍। ଆଉ ଆଜି କାଣା କାଣା ନାସ୍ତା ବନାମା ଆଜି ଦେଖମା। ତ ବ୍ଲଗ୍‌ରେ କଣ୍ଟିନ୍ୟୁ ରହୁନ୍। ବ୍ଲଗ୍ ଯଦି ଭଲ୍ ଲାଗୁଛେ ବୋଇଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, ନିଜର ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରୁନ୍। ଆଉ ବ୍ଲଗ୍‌ରେ କଣ୍ଟିନ୍ୟୁ ରହୁନ୍। କାଣା ନାସ୍ତା ନୁସ୍ତି ବନାମା ଚାଲୁନ୍। ଦେଇଛେଁ, ଟିକେ ଥଣ୍ଡା ଲାଗୁଛେ, ତ ଚା କପେ ପହେଲା ପିଇ ଦଉ, ଆଉ ତାପରେ ନାସ୍ତା ପାଣି ବନାମା। ସକାଲୁ ସକାଲୁ ଚା କପେ ହେଲେ ନିକେ ମୁଡ୍ ଫ୍ରେଶ୍। ଦେଖୁନ୍, ଇଟା ଟାଇମ୍ ହେଇଥିଲାନ, 9:30 ହେଇଥିଲାନ। ଆଜ୍ଞା ବି ଆସିଥିଲେନ, ଆଉ ଗାଜର ହଲୱା ବନ ବୋଇଲେ, ତ ଗୁରସ୍ ଗୁରସ୍ ଧରିକରି ଆସିଥିଲେ, ପନିପରିବା ବି କାଁ କାଁ ଆଣିଥିଲେ, ଗାଁକେ ଯାଇଥିଲେ ବୋଧେ। ଆଉ ଏଇଟା ଦେଖୁନ୍, ଗାଜରର ଛିଲକାକେ ସବୁ ମୁଇଁ ଛାଛଲି, ଆଉ ତାପରେ ଏଇଟା ଗାଜରକେ କଦ୍ଦୁକସ୍ କରୁଛେଁ, ତାରପରେ ବନାମା ଗାଜରର ହାଲୱା। ତ ଚାଲୁନ୍, ବ୍ଲଗ୍ସକେ କଣ୍ଟିନ୍ୟୁ କରୁନ୍, ଆଉ ଗାଜରର ହାଲୱା କେନ୍ତା ବନଉଛେଁ ମୁଇଁ ଯେ ଦେଖୁନ୍। ତ ଦେଖୁନ୍, ଫୁଟୁଛେ ଆଉ ଏଇଟା ଟିକେ ସିଝବାର୍ ଲାଗି ଦେମା। ଭାଜି ତ ହେଇଛେ, ଲେକିନ୍ ଗୁରସ୍‌ରେ ଟିକେ ଭଲସେ ସିଝିଗଲେ ଆଉ ଟିକେ ଭଲ୍ ଲାଗ୍ବା, ତାର୍ ଟେଷ୍ଟଟା ପୁରା ବଢ଼ିଯିବା। ତ ପୁରା ଅଟି ଦେମା। ଫାଇନାଲି ହେଇଗଲା ଆମର୍ ହାଲୱାଟା। ତାପରେ ମୁଇଁ ଇହାଦିକା ସର୍ଭ କରିନେସି, ଆଉ ଆଜ୍ଞାକେ ଦେଇଦେସି, ସେ ଲାଇଭ୍‌ରେ କଥା ହଉଛନ୍, ଆଉ ଖାଇ ଖାଇ ହିଁ କଥା ହେବେ। ଆଉ ଟାଇମ୍ ବି ହେଇଗଲାନ, 9:30 ହେଇଗଲାନ, ତ ଦେଇଦେସି ଖାଇବାକେ, ତାପରେ କଥା ହେବା। ତ ଦେଖୁନ୍ କେତେ ବଢ଼ିଆ ଗ୍ରେଭି ହେଇଛେ, ଦେଖୁନ୍। ଦେଖୁନ୍ କେତେ ବଢ଼ିଆ ସେ ଗ୍ରେଭି ହେଇଛେ, ଦେଖୁନ୍। ଫାଇନାଲି ଗାଜର ହଲୱା ରେଡି। ତ ଚାଲୁନ୍ ଦେଇଦେମା ଖାବାର୍‌କେ। ରଶ୍ମି birthday, happy birthday. ଗୋଟେ ନାରୀ ଶିକ୍ଷା ଉପରେ ଗୋଟେ କହୁଁ। ଶେଷ ଥିଲା କି ଅପେରାଟି? ଏଟା ବହୁତ ଭାଇରାଲ ହେଇଥିଲା, ବହୁତ ଲୋକ ପସନ୍ଦ କଲେ ଏଟାକେ। ରାମ ବନବାସ କାହାଣୀ ଶେଷ। ଆଚ୍ଛା ରଶ୍ମି, ନିଜର ପସନ୍ଦର ଗୋଟେ ଭଲ୍ ଗୀତଟେ ହଉ ତ, ଭଲ୍‌ଟା ଗୋଟେ। ଏଟା ଆଜ୍ଞା ଯାଇଥିଲେ ସକାଲୁ ସକାଲୁ, ତ କୋବି ତିନି ଗଜ ଆର୍ ବନ୍ଧା ଗୁଟେ ଗଜ ଆନିଛନ୍। ତ ଆଜି ରାନ୍ଧମା ବନ୍ଧା ତରକାରୀ। ତ ଚାଲୁନ୍, ଆଉ ଧନିଆ ପତ୍ର ବି ଆନିଛନ୍। ଫ୍ରେଣ୍ଡସ୍, ଏଟା ଆଜ୍ଞା କିନି ଗାଁକେ ଯାଇଥିଲେ ତ ଶାଗ୍ ପନିପରିବା କାଁ କାଣା ଆନିଛନ୍। ଆଉ ଆଜ୍ଞା ଲାଇଭ୍‌ରେ କଥା ହଉଥିଲେ ତେଲ୍, ଆଉ ତାପରେ ମୁଇଁ ଏଟା ଖାନାର ତିଆରି କରି ବସୁଥିଲି, 11 ବାଜି ଯାଇଥିଲାନ। ତ ଏଟା କୋବି ଶାଗ୍ ରାନ୍ଧମି ଆଉ ବନ୍ଧା ତରକାରୀ ରାନ୍ଧମି ବୋଲୁଥିଲି। ଆଉ ସେମି ସୁମା ଆନିଥିଲେ ତ କୋବି ଶାଗ୍ ଭଲ୍ ଲାଗ୍ବା ବୋଲିକରି ଛୋଟ୍ ଛୋଟ୍ ପତର୍ ପୁରା ବହୁତ ବହୁତ ବଢ଼ିଆଟା ପଠେଇ ଦେଇଥିଲେ ମା। ଆଉ ଅଧା ସେ ଆମର୍ ଓନର୍ ଘରକେ ଦେଲି, ଆଉ ଏଟା ଦିଟା ବାଇ କାଟୁଛେଁ, ଆଉ ବଡ଼୍ ବଡ଼୍‌ଟା ଯେନ୍ଟା ବାଛି ଦେଇକରି ଫିକିଦେବି, ଯେନ୍ଟା ବଡ଼୍ ବଡ଼୍‌ଟା ଥିଲା। ତ ଦେଖୁନ୍, ଚାଲୁନ୍ ଆଜି ବନାମା କୋବି ଶାଗ୍ ସିଝାଲିନ, ଆଉ ବନ୍ଧା, ବେଗନ୍, ଆଲୁ ଆଉ ସିମ କରି ଏଟା ରନ୍ଧା ହେବା ତରକାରୀ। ଏଟା ଟିକେ ସିଝେଇ ଦେସି, ଗୁଟେ ସିଟି ମରେଇ ଦେସି, ତାପରେ ମସଲା ବାଟିକରି ତରକାରୀ ରାନ୍ଧମି ଆଉ ଶାଗ୍ ରାନ୍ଧମି ଆଉ ଭାତ୍। ଦେଖିପାରୁଥିବେ ଆପଣମାନେ, ତ ଏଟା ସିଝି ଯାଉ ପହେଲା, ତାପରେ ମସଲା ମସଲି ଟିକେ ତିଆରି କରିଦଉ। ତ ଫ୍ରେଣ୍ଡସ୍, ଦେଖୁନ୍, ଗୁଟେ ଆଡ଼େ ମୁଇଁ ଶାଗ୍ ବସାମି ଆଉ ଗୁଟେ ଆଡ଼େ ଏଟା ତରକାରୀ ରାନ୍ଧମି। ବେଲ୍ ହେଲାନ, ଜଲ୍ଦି ଜଲ୍ଦି ରାନ୍ଧମି। ଫ୍ରେଣ୍ଡସ୍, ଫ୍ରେଣ୍ଡସ୍, ଦେଖିପାରୁଥିବେ ଆପଣମାନେ, ଟାଇମ୍ ବି ହେଇଯାଇଥିଲାନ। ତ ଗୁଟେ ଆଡ଼େ ମୁଇଁ ଶାଗ୍ ରାନ୍ଧୁଥିଲି ଆଉ ଗୁଟେ ଆଡ଼େ ତରକାରୀକେ ବସଉଥିଲି। ତ ସିଆଡ଼େ ଦେଖୁନ୍, ଏଟା ଶାଗ୍, ମୁଗଫଲି ବେସର ଭଲସେ ପଡ଼ିଯାଇକରି ପାତଲ୍ଘଣ୍ଟା ଦେଇକରି ଶାଗ୍କେ ସିଆଡ଼େ ବସେଇ ସାରିଲିନ। ଆଉ ଏଇଟା ଦେଖୁନ୍, କୋବିର୍ ଲାଗି ମସଲା ବାହାରିଛେ ଆଉ ମସଲାରେ ଜିରା, ମିର୍ଚା, ଧନିଆ ଗୁଣ୍ଡ, ଲଙ୍କା ଗୁଣ୍ଡ ଆଉ ହଲ୍ଦି ଗୁଣ୍ଡ ଏନ୍ତାକେ ଦେଇଛେଁ ଆଉ ପାତଲ୍ଘଣ୍ଟା ଦେଇଛେଁ, ଦେଖିପାରୁଥିବେ। ପାତଲ୍ଘଣ୍ଟା ସିଝିଗଲେ ନିକେ କୋବି ଯେନ୍ ସିଝେଇକରି ରଖିଛେଁ, କୋବି, ଝୁଲେ, ସେମି, ବାଇଗନ୍ ସବୁକେ ଲଗାମା ଆଉ ଭଲସେ ଲଟର୍ ପଟର୍ କରି ତରକାରୀ ରାନ୍ଧମା। ତ ଦେଖୁନ୍, ସିଆଡ଼େ ଶାଗ୍ ବି ମୋର୍ ହେଇଯାଇଥିଲାନ ପୁରା ଭଲସେ। ତ ସେଟାକେ ମୁଇଁ ଆଉ ଟିକେ ଘାଣ୍ଟି ଦେଲି। ଆଉ ଏଇଟା ତରକାରୀର ପ୍ରିପାରେସନ୍ ଚାଲିଛେ। ଦେଖୁନ୍, ତରକାରୀକେ ବି ସବୁ ଲଗେଇଦେଲିନ ଯେନ୍ ପରିବା ଥିଲା, ଆଉ ଏଇଟା ଟିକେ ବି ଫୁଟିଗଲେ ହେଇଯିବା। ତ ଆମର୍ ରନ୍ଧାବଢ଼ା ତାପରେ ଲାଷ୍ଟ, ଆଉ କିଛି ନି କରେନ ବୋଲିଥିଲି। ଆଜ୍ଞା କହିଲେ କି ହଁ, ଖାଇଦେମା ବୋଇଲେ, ଆଉ ପାତଲ୍ଘଣ୍ଟାଟେ ପୁଡ଼େଇଦେବ ଇହାଦେ ଭଲ୍ ଲାଗ୍ବା ବୋଇଲେ, ଖଟା ତ ଭଲ୍ ନି ଲାଗ୍ବାର୍। କହିଲେ ଖାଇଦେମା ନ, ପାତଲ୍ଘଣ୍ଟା ଗୁଟେ ପୁଡ଼ାବ ଖାଲି ବୋଇଲେ। ତ ସବୁ ରେଡି ହେଲା, ପାତଲ୍ଘଣ୍ଟା ପୁଡ଼େଇଦେମା। ଧନିଆ ପତର୍, ମିର୍ଚା ତ ଫ୍ରେଶ୍ ଫ୍ରେଶ୍ ଅଛି ପୁରା। ଆଜି ଟାଇମ୍ ହେଇଗଲାନ, 2:30 ବାଜିଗଲାନ, ଆଉ ଆମେ ଲଞ୍ଚ ନି କରବା ତେ, ଇହାଦେ ଲଞ୍ଚ ଲାଗି ବସିଛୁ। ଆଜ୍ଞା ଗାଧି କରି ଇହାଦେ ଜଷ୍ଟ ଆସିଛନ୍। ତ ଲଞ୍ଚରେ କାଣା କାଣା ବନେଇଛେ ଦେଖଉଛେ ଆପଣମାନେ। ଭାତ, କୋବି ଶାଗ, ଆଉ ଏଇଟା ହଉଛି ତରକାରୀ ଆମର ବନ୍ଧା ସେମି କରି, ଆଉ ଏଇଟା ହଉଛି ପାତଲ୍ଘଣ୍ଟା ଚିଟକା। ତ ଚିଟକିସି ମୁଇଁ ପହେଲା। ଚାଲୁନ୍, ଖାନା ପିନା କରିଦେମା, ତାପରେ କଥାବାର୍ତ୍ତା ହେମା। କେନ୍ତା ଲାଗୁଛେ ବତାମା ଖାଇକରି। ମୁଇଁ ଆଡ଼ଟା ଖାଇମି, ତୁମେ ସାଡ଼ଟା ଖା। ସେମି ଲାଗି ଭଲ୍ ଲାଗ୍ବା ତୁନ୍ ଶାଗ୍। କେନ୍ତା ଲାଗୁଛେ ବତାବ। ଖାଇକରି ବତଉଛେ ମୁଇଁ ଆପଣମାନକୁ। ବହୁତ ଟେଷ୍ଟ। ତ ଖାନା ପିନା କରସୁଁ, ତାପରେ କଥା ହେମା। ଦେଖୁନ୍, ଇହାଦେ ଆମେ ଖାନା ପିନା କରି ସାରଲୁ, ଆର୍ ଘେ ରେଷ୍ଟ କରୁ, ତାପରେ କଥାବାର୍ତ୍ତା ହେମା, ଆଉ ଫିରିକିନା ମୁଇଁ ପଛେ ସଫା କରମି। ତ ଫିର୍ ମିଲମା ସନ୍ଧ୍ୟା ଟାଇମ୍ରେ। ଫ୍ରେଣ୍ଡସ୍, ଦେଖୁନ୍, ଏଇଟା ରେଷ୍ଟ କଲା ପରେ ମୁଇଁ ସିଧା ଉଠଲି, ସିଧା 4:30-5 ବଜେ। ଆଉ ସବୁ ଖୁରିକିନା ସବୁ ପକେଇଥିଲି ତା ବର୍ତନ ସବୁ, ପହେଲା ବର୍ତନ ସବୁ ଧୋଇଲି, ତାପରେ ଘର ଦୁଆର ଟିକେ ବନ୍ଧାଲି। ଆଉ ରନ୍ଧା ଘର ତ ପେନ୍ ହେଇଯାଇଥିସି, ଜାଣିଛନ୍ ଆପଣମାନେ, ସବୁବେଲେ ପୁଛା ଲାଗ୍ସି, ତ ପୁଛା ପୁଛି ଟିକେ ଲଗେଇଦେଲି। ଆଉ ତାପରେ ମୁହଁ କାନ୍ ଧୋଇମା। ଆଉ ସନ୍ଧ୍ୟା ଯେ ପକେଇଥିଲେ ତ ଭଲ୍ ନି ଲାଗେ ଖୁରିକିନା, ଲେକିନ୍ କାଁ କରବ, ଚାହା ଚୁଇ ବି ବନେଇ ସାରିଥିଲି 9ଟା। ଆଉ ଆଜ୍ଞା ଗୁରସ୍ ଚାହା ବନେଇ ବୋଇଲେ ତ ଗୁରସ୍ ଚାହା ବନେଇଥିଲି, ଆଉ ଖୁରିକିନା ସବୁ ଖାଲି ପଡ଼ିଥିଲା, ତ ଏଇଟା ଧୋଇ ସାରିଲି। ଆଉ ସଫା ସୁତର କରିଦେମା, ତାପରେ ନିଜେ ଫ୍ରେଶ୍ ହେମା। ଫ୍ରେଶ୍ ହେଲେ ଯାକ ଭଲ୍ ଲାଗ୍ସି। Good evening. ଆଉ ଇହାଦେ ଟାଇମ୍ ହେଇଗଲାନ 5:30, ଆଉ ମୁଇଁ ସବୁ କାମ୍ ପକେଇଥିଲି, ଇହାଦେ ସବୁ କାମ୍ କରିସାରିଲି, ସଫା ସୁତର ପୁଛା ପୁଛି କଲି କିଚେନ୍କେ। ଆଉ ଇହାଦେ ମୁହଁ କାନ୍ ଜଷ୍ଟ ଧୋଇଛେ, ପାଉଡର ପୁରା ଟିକେ ଯାଏସି ମାଖବି। ଆଉ ଆଜ୍ଞା ଆଜି ଘରେ ଅଛନ୍, ସେ କାହିଁ ନାଇଁ ଯାଇ। ଆଉ ବେଲାକେ ଟାଉନ୍ ଟୁନ୍ ଆଡ଼େ ଯାଇଥିଲେ, ଏନ୍ତା ସୋଚ୍ ଗାଁକେ ଟିକେ ଯାଇଥିଲେ, ଆଉ ଇହାଦେ ଅଛନ୍। ଆଜି ଦିନେ ହେଲେ ରେଷ୍ଟ କର ବୋଲିକିରି କହିଲେ ବେଲେ ଘରେ ଅଛନ୍। ଟିକେ ଦୁର୍ଗେଇ ଖେଲ୍ର ଉର୍ଘା ନି ଛାଡ଼ବା ତେଲ୍ ତ ସେଥିର ଲାଗି, ନାଇଁ ହେଲେ ତ ନାଇଁ ମାନ। ତ ସେ ଦେଖୁଛନ୍ ଫିଲ୍ମ। ପୁରା କିଚେନ୍ଟା କ୍ଲିନ୍ ହେଇଗଲା, ସବୁ ପଡ଼ିଥିଲା। ଏଇଟା ଚା ପିଇଛୁ, କପ୍ ଦୁଇଟା ଖାଲି ଅଛେ, ସଫା କଲେ ହେଲା। ଆଉ ସବୁଆଡ଼େ କ୍ଲିନ୍ କରି ନେଇଛେଁ ଦେଖ। ଆଉ ଗୁରସ୍କେ ଟିକେ ଢାପି ଦେସି ର। ଗୁରସ୍ ଅଛି ତ ଢାପି ଦେସି ବୋଲଛ, କାଁ କାଁ ପଡ଼େ ପୁରା ଯିବି। ତ ଦେଖୁନ୍, ଦେଖୁନ୍, ଇଟା ବତି ବଟିଥିଲି ତ ଇଟା ସବୁ ଭିଜାଲି। ଆଉ ଟିକେ ଜଷ୍ଟ ଗୁଟେ ଦୁଇଟା ନି ଲାଗେ, ଥାଉ, ଯେନ୍ତା ହେବା ହେବା। ଆଉ ଇଟା ମାସେକର୍ ପୁରା ଆରାମସେ ହେଇଯାଏସି। ମାସେକେ ଥରେ ଇଏ କରସି ତ ରଖିଦେସି ଇଟାକେ। ଆଉ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଭିଜାଲେ ନିକେ ଘି ବି ବହୁତ ସରବା। ଆଉ ତ ଫ୍ରେଣ୍ଡସ୍, ଏହା ଦେଖୁନ୍, ମୁଇଁ ଫ୍ରେଶ୍ ହେଇକିରି ପୁରା କାମ୍ କବାଟ୍ ସାରିକିରି ବତି ଥିଲା ତ ହେଟା ଘିରେ ଭିଜଉଥିଲି। ମାସେକର୍ ଥରେକେ ହେଇଯାଏସି। ଆଉ ଗୁଟେ ଗୁଟେ କଲେ ଘି ବି ବେଶୀ ୱେଷ୍ଟ ହେସି, ଆଉ ଟାଇମ୍ ବି ନି ଥାଏ ନିଜର୍ ପାଖେ ନିକେ ପୂଜା କଲା ବେଲକେ ଫେର୍ ବତି ଭିଜାବ ବେଲେ। ତ ମୁଇଁ ମାସେକେ ଥରେ କରିଦେସି, ତ ଆରାମସେ ମାସେ ପଲେଇ ଯାଏସି। ଆଉ ସଲତା ନିକେ ମୁଇଁ ଘିନବାର୍ ଲାଗି ମତେ ପସନ୍ଦ ନି ଲାଗେ ଟିକେ, ସେ ଭଲ୍ ନି ଲାଗେ, ତ ନିଜେ ହିଁ ତିଆରି କରସି। ତ ହେଟା ଘି ଗୁଆ ସବୁ ଗୁଥଲି ଆଉ ରଖିଦେଇଛେଁ। ତ ଚାଲୁନ୍ ଇହାଦେକା। ଫ୍ରେଣ୍ଡସ୍, ଆଜିର ଭିଡିଓଟା କେନ୍ତା ଲାଗଲା ବତାବେ, ଆଉ ଆଗକେ ଭିଡିଓଟା କଣ୍ଟିନ୍ୟୁ ମୁଇଁ କରବି, ତେଲ୍ ବେଶୀ ଟାଇମ୍ ହେଇଯିବା, ତ ବେଶୀ ବଡ଼ ହେଲେ ବି ଭିଡିଓ ଲମ୍ବା ହେଲେ ବି କିଏ କାହାକେ ପସନ୍ଦ ନି ଲାଗେ, ନିଜକେ ବି ବୋର୍ ଲାଗ୍ସି। ତ ଗୁଟେ ନେକ୍ସଟ ପାର୍ଟ ଫିର୍ ଦେମି। ତ ଆଜିର ଭିଡିଓଟା କେନ୍ତା ଲାଗଲା ବତାବେ, ଆଉ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଆଉ କେହି ବି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ଦବେଇ ଦେବେ, ଆଉ ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ତ ମିଲମା ଫେର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଥି, ସେତ୍କି ବେଲ୍ ଯାଏ ବିଦାୟ ଦଉନ୍। ଜୁହାର, ଜୟ ମା ସମଲେଇ, bye bye, see you next vlog.